ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍, ଆଜି ପିଆଜ, ଖାଲି ପିଆଜ ଦେଇକରି ପକୁଡ଼ି କର୍ମା, କିଛି ନାଇଁ ଦିଏଁ, ଖାଲି ପିଆଜ ଟିକେ କାଟିଛେଁ, କାଣା କାଣା ବାହାର କରିଛେଁ, ଚାଲୁନ୍ ଦେଖାମି, ଆଉ ପକୁଡ଼ି ଟିକେ କର୍ମା। ଦେଖୁନ୍, ଇଟା ପିଆଜରେ ଲୁଣ ଦେଇଛେଁ, ଜିରା, ମିର୍ସିଆଁ ପତର୍। ମିର୍ସିଆଁ ପତର୍ ଟିକେ ମୁଇଁ ବେଶୀ ଦେସି, ତାର୍ ବାସ୍ନାଟା ମତେ ଭଲ୍ ଲାଗ୍ସି ଏକରେ, ଆଉ ଦୁଇରେ ସୁଗର୍ ଲାଗି ବହୁତ ଭଲ୍ ଆଏ, ଦେହର୍ ଲାଗି ବହୁତ ଭଲ୍ ଆଏ। ଆଉ କଞ୍ଚା ମିର୍ଚା ଟିକେ ଦେଇଛେଁ, ଆଉ କିଛି ନାଇଁ ଦେଇ, ହେତ୍କି ସର୍ଲା। ତାପରେ ବେସନ୍ ଦେଇଦେମା, ବେସନ୍ଟା ବାହାର କରିଛେଁ, ଆଉ ବେସନ୍ ଦେଇକି ସାନ୍ମା ତ, ଆଉ କିଛି ନାଇଁ। ଏନ୍ତା ସମସ୍ତେ ଏନ୍ତା କରସନ୍ ହେନ୍ତା। ଆଉ ତେଲଟା କଢ଼େଇଟା ବସେଇ ଦେଇଛେଁ ଆଘ ଟିକେ। ଗରମ୍ ତେଲ ଟିକେ ଦେଲେ ପକୁଡ଼ିଟା ଭଲ୍ ହେସି ବେଲେ ହେଥିଲାଗି ଇଟା ଦେଖୁନ୍, ପୁରା ଅଧା ଅନକା ତେଲ୍ ଦେଇ ଦେଇଛେଁ। କିଛି କ୍ଷତି ନାଇଁ କରେ, କାଇଁ ଲାଗି କହୁନ୍ ତ? ସେ ତେଲଟା ତ ସେଇଥି ହିଁ ଫେର୍ ଇଏ ହେଇଯିବା ନା। ତେଲରେ ଛାଣବାର୍ ଅଛି, ତେଲ ବି କମ୍ ଖର୍ଚ୍ଚ ଆସି, ତେଲଟା ଇଆଡ଼ୁ ଲାଗି ଯାଇଥିସି କିନି। ଏଟା ନର୍ମାଲ୍ ଯେନ୍ତା ଦେବାର୍ କଥା ହେନ୍ତା ଦେଇଦେମି। ଆଉ ମୋର୍ ଚ୍ୟାନେଲ୍କେ ଯେନ୍ ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରୁନ୍। ଆଉ ଫେସବୁକ୍ରେ ଯେନ୍ ମାନେ ଦେଖୁଛନ୍ ବି ଲାଇକ୍ କମେଣ୍ଟ କରୁନ୍, ମୋର୍ କେନ୍ତା କେନ୍ତା କରୁଛେଁ କମେଣ୍ଟ କରୁନ୍। ଆଉ ଦେଖୁନ୍, ଇଟା ପକୁଡ଼ି ଭଲ୍ ଲାଗୁଥିଲା ପକୁଡ଼ି। ଆମେ ଖାଇସାଇଲୁନୁ। ଆଉ ଇହାଦେ ଇଟା ଭଏସ୍ ଦଉଛେଁ ମୁଇଁ। ଖାଇସାଇଲୁ ଆଉ ଜଷ୍ଟ ଖାଇସାରିଛୁଁ, ଭଏସ୍ ଦଉଛେଁ ମୁଇଁ। ଏନ୍ତା କରସିଁ, ସକାଳ ଟିଫିନ୍ଟା ସାଙ୍ଗେ ସାଙ୍ଗେ କରିକି ଭଏସ୍ ଦେଇକି ରଖିଦେସି। ଆଉ ହେଟା 1 ବଜେ ଛାଡ଼୍ସି। କେନ୍ତା ଲାଗ୍ସି କମେଣ୍ଟ କରବେ। ହେଟା ଦୁଇଟା ଆଗ ଥୁଇଦେଲି, ହେଇଗଲାନ ତ। ହେଲେ ପ୍ରଥମ ଯେନ୍ଟା ରାନ୍ଧା ବଢ଼ା ହେସି ତ ଗାଈକେ ଆଗ ଦିଆହେସି ନା, ହେଥିଲାଗି ଯୁଡ଼େ ଆଗ ଥୁଇଦେଲି ସିଆଡ଼େ। ଆଉ ତାପରେ ଏଟା ଆମର୍ ପ୍ଲେଟ୍ ମାନକେ ବାହାର କରିକରି ଖାଏମୁ। ଦେଖୁନ୍, ଏଟା ଏନ୍ତା ତ ଛାଣିଦେମି ସବୁ। ଏଟା ହେଇଗଲା, ଏଟା ତାଙ୍କର୍ ଲାଗି ବାହାର କରିଦେଇଛି ଖାଇବାର୍ ଲାଗି, ଯେ ଦେଖେଇଦେସି ଆଉ ଖାଇବ ବୋଲି। ଠିକ୍ ଅଛେ, ରଖୁଛେ, ବାଏ।